ସମସ୍ତଙ୍କୁ ସ୍ୱାଗତ ଆମର କୋଚିଂକେ। ଆଜି ଏଇ ସ୍ୱାଧୀନତା ଦିବସ ଉପଲକ୍ଷେ ସମସ୍ତଙ୍କୁ ଅଭିନନ୍ଦନ ଆଉ ଅନେକ ଅନେକ ଶୁଭେଚ୍ଛା। ହେଲା, ତ ଆଜିର ଏଇ ଦିନରେ ଆମେ ଗୁଟେ ଶୁଭାରମ୍ଭଟେ ମୁଇଁ କରବାର୍ ଲାଗି ଚାହୁଁଛେ, ଯେନ୍ଟା କି ବିଇଡି ଏଣ୍ଟ୍ରାନ୍ସ ଏକ୍ଜାମ 2026ରେ ସିଲାବସ୍ରେ ଅଛେ କି ହିଷ୍ଟ୍ରି ସବଜେକ୍ଟଟା ପଢ଼ିଥିସି। ହେଲା, ଆଉ ହିଷ୍ଟ୍ରି ପଢ଼ବାର୍ ଲାଗି ପିଲାକୁ ବହୁତ ବୋରିଂ ଲାଗିଥିସି, ପଛେ ପଢ଼ମା, ପଛେ ପଢ଼ମା ବୋଲି ସେ ଜିନିଷଟାକେ ଛାଡ଼ି ଦେଇଥିସନ୍, ଯେନ୍ଟା କି 10 ମାର୍କର କ୍ୱେଶ୍ଚନ୍ ଆସିଥିସି ଆମର୍ ହିଷ୍ଟ୍ରିରୁ, ବୁଝିହେଲା? ତ ଇ ବୋରିଂଟା କେଁ ହେଲା ଯେ ଲାଗିଥିସି? ବୋରିଂଟା ଏଥିର୍ ଲାଗି ଲାଗିଥିସି କି ଆମେ ବହି ମାନେ ଘିନିଥିସୁଁ, ଆଉ ବହିରେ ଥିସି 150, 200, 300 ପେଜ୍, ହେଲା, ଆଉ ଲେଖା ହେଇଥିବା, ଲେଖା ହେଇଥିବା ଯେ ଲେଖା ହେଇଥିବା, କେନ୍ ମସିହା, କେନ୍ ରାଜା ଶାସନ କଲା, କେତେ ନୁ କେତେ କଲା, ତାର୍ ପରେ ତାହାକେ କିଏ ମାରିଦେଲା, ଫେର୍ କିଏ ରାଜା, ଇ ସବୁ ଯାହା ଡେସ୍କ୍ରିପ୍ଟିଭ୍ ଅଛେ, ଆମକୁ ସେଟା ବୋରିଂ ଲାଗିଥିସି। ଅଧା ପିଲା କ୍ଲାସ୍ ହଉଥିଲା ବେଲେ ଶୁଇ ପଡୁଥିସନ୍, ଅଧା ହାଇ ମାରୁଥିସନ୍। ହେଲା, ଇ ପ୍ରୋବ୍ଲେମଟା ସମକିରର୍ ସାଙ୍ଗେ ହେଇଥିସି ଯେତେବେଲେ ହିଷ୍ଟ୍ରିକେ ଆମେ ଦେଖସୁଁ, ବୁଝି ହଉଛେ? ତ ଇ କ୍ଲାସ୍ରେ ମୁଇଁ ହିଷ୍ଟ୍ରିର ଯେନ୍ ଅଛେ ତମର ସିଲାବସ୍ରେ କାଣା ଅଛେ, Rise of British power in India। ହେଲା, ତ ବ୍ରିଟିଶ ପାୱାରଟା ଧୀରେ ଧୀରେ କେନ୍ତା ଇଣ୍ଡିଆରେ ଶକ୍ତିଶାଳୀ ହେଲେ, ସେମାନେ କେନ୍ତା ହେଲେ, କେନ୍ତା ଶକ୍ତିଶାଳୀ ହେଲେ ଆଉ ଆମର୍ ଉପରେ ଶାସନ କଲେ, ସେ ଉପରେ ତମର ଟପିକଟା ଅଛେ ସିଲାବସ୍ରେ, ବୁଝିହେଲା? ତ ଇଥିର୍ ଇ ଟପିକ୍ର ମୁଇଁ ଜଷ୍ଟ 15 କି 20 ମିନିଟ୍ ତମକୁ ପଢ଼ାମି, ହେଲା। ଆଉ ଦେଖମା, ତମେ କମେଣ୍ଟରେ ଦେବ କି ସେଟା ବୋର୍ ଲାଗଲା କି ଭଲ୍ ଲାଗଲା, ବୁଝି ହଉଛେ? ଦେଖ, ତ ଷ୍ଟାର୍ଟ କର୍ମା, ହେଲା, ଷ୍ଟାର୍ଟ କର୍ମା ଆମେ Rise of British power in India। ସେମାନେ କେନ୍ ହିସାବେ ଆମକୁ ଧୀରେ ଧୀରେ ସେମାନଙ୍କର ଶକ୍ତିଶାଳୀ ହେଲେ ଆଉ କାଣା ଆମର୍ ଉପରେ ଶାସନ କଲେ, ସେ ଜିନିଷଟା ଟିକେ ଆମେ ଦେଖମା। ହେଲା, ତ ଦେଖ, 1400 ଶତାବ୍ଦୀର କଥା କହୁଛେ, 1400, ଆମେ ଅଛୁ ଇହାଦେ 2025, ହେଲା, 1400 ମସିହା ନିକେ ଆମେ ପଲେଇଯିମା। 1400 ବେଲକେ କାଣା ହଉଥିଲା? ସବୁ ମୁସଲିମ ମାନେ ସବୁ ଦେଶ ମାନକୁ, ଯେନ୍ଟା କି ଇଣ୍ଡିଆ, ପାକିସ୍ତାନ ହେଲା, ହେଲା, ତାରପରେ ଇଆଡ଼େ ସାଉଦି ଆରବ ହେଲା, ଇଆଡ଼େ ଆଫ୍ରିକା, ଇ ସବୁଆଡ଼େ ରାଜୁତି କରୁଥିଲେ, ସବୁଆଡ଼େ ତାକର୍ ରାଜୁତି ଚାଲିଥିଲା ମୁସଲିମ ମାନକର୍, ବୁଝି ହଉଛେ? ତ ଯେତେବେଲେ ମୁସଲିମ ମାନକର୍ ରାଜୁତି ଚାଲିଥିଲା, ଇଟା ହଉଛେ ୟୁରୋପିଆନ କଣ୍ଟ୍ରି, ହେଲା, ଇଟା ହଉଛେ ୟୁରୋପିଆନ କଣ୍ଟ୍ରି। ତ ଇମାନକର୍ ସାଙ୍ଗେ ଲେନଦେନ ଥିଲା, ଇମାନେ ବାଣିଜ୍ୟ ବ୍ୟବସାୟ କରୁଥିଲେ ଇମାନକର୍ ସାଙ୍ଗେ, ହେଲା। ତ ୟୁରୋପିଆନ କଣ୍ଟ୍ରି ମାନେ କାଁ ହେଲା, ଇ ମୁସଲିମ କଣ୍ଟ୍ରି ମାନକର୍ ନୁ ଇମାନେ କାଣା ମସଲା ଘିନୁଥିଲେ, ବୁଝିହେଲା? ଇମାନକର୍ ସାଙ୍ଗେ କାଣା ମସଲାର ବ୍ୟବସାୟ କରୁଥିଲେ, ଇମାନକର୍ ନୁ ମସଲା ଘିନୁଥିଲେ, ଇ କଣ୍ଟ୍ରି ମାନକର୍ ନୁ ମସଲା ଘିନୁଥିଲେ। ହେଲା, ତ ଇମାନକର୍ ଭିତରେ ମତଭେଦ ହେଲା। ଇମାନେ କାଣା ହେଲା, ଇ ମୁସଲିମ କଣ୍ଟ୍ରି ମାନେ ୟୁରୋପିଆନ କଣ୍ଟ୍ରି ମାନକୁ ଆଟାକ୍ କଲେ, ହେଲା, ତାକର୍ ଦବଦବା ଇଆଡ଼େ ବି ସେମାନେ ଫେଲାବାର୍କେ ଚାହିଁଲେ ମୁସଲିମ କଣ୍ଟ୍ରି ମାନେ। ଯେହେତୁ ଇଟା ଦବଦବା ହେଲା, ଯେନ୍ ଇ ଲେନଦେନଟା କଟଲା, ଇ ଯେନ୍ ମସଲା ଲେନଦେନ ହଉଥିଲା ଇମାନକର୍ ଭିତରେ କଟଲା। ଜଣେ ଜଣକର୍ ସାଙ୍ଗେ ଆମେ ଯଦି ପାକିସ୍ତାନ ସାଙ୍ଗେ ନା ପଟମା ବେଲେ ଆଉ କେନ୍ ଲେନଦେନ ହେମା କେଁ? କାଣା ବାଣିଜ୍ୟ ବ୍ୟବସାୟ କର୍ମା ତାର୍ ସାଙ୍ଗେ ଯଦି ନା ପଟଲା ତ? ତ ଇମାନକର୍ ଭିତରେ ଡିଷ୍ଟର୍ବାନ୍ସ କ୍ରିଏଟ୍ ହେଲା। କେନ୍ କେନ୍ ୟୁରୋପିଆନ କଣ୍ଟ୍ରି, ଯେନ୍ତା କି ଦେଖ ୟୁକେ, ୟୁନାଇଟେଡ୍ କିଙ୍ଗଡମ୍ ଯାଉଛେ, ହେଲା, ଆୟାରଲାଣ୍ଡ ଯାଉଛେ, ପର୍ତୁଗାଲ, ପର୍ତୁଗିଜ ଯାଉଛେ, ଇ କଣ୍ଟ୍ରି ମାନେ ଇମାନକର୍ ସାଙ୍ଗେ ମତଭେଦ ହେଲା, ଇମାନକର୍ ସାଙ୍ଗେ ନା ପଟଲେ, ହେଲା। ତ ଇ ଯେନ୍ ମସଲା ଦ୍ରବ୍ୟ ଗୁଡ଼ାକ ଯେନ୍ ଯାଉଥିଲା ଇନୁ, ଇମାନେ କେନୁ ଆନୁଥିଲେ? ଇଣ୍ଡିଆ। ଇଣ୍ଡିଆଟା ବଡ଼େ ହବ୍ ଟେ ଥିଲା କି ଯେନୁ କି ମସଲା ଉତ୍ପାଦନ ବହୁତ ଭଲ୍ ହଉଥିଲା, ଇମାନେ ବାହାର କଣ୍ଟ୍ରିକେ ପଠଉଥିଲେ, ଆଉ ଇମାନେ ୟୁରୋପିଆନ କଣ୍ଟ୍ରି ମାନକୁ ସେଟା ସପ୍ଲାଏ କରୁଥିଲେ, ବୁଝି ହଉଛେ? ତ ମସଲାଟା ଏଫେକ୍ଟ ପଡ଼ଲା। ତ ଇମାନେ ବୁଝାବୁଝି କଲେ ଯେ ୟୁରୋପିଆନ କଣ୍ଟ୍ରି ମାନେ କି ମସଲାଟା ଇମାନେ ଯେନ୍ ଆନୁଛନ୍, ଇମାନେ କେନୁ ଆନୁଛନ୍? ତାରପରେ ବୁଝାବୁଝି ପରେ ଜଣା ପଡ଼ଲା କି ଇଣ୍ଡିଆରୁ ସପ୍ଲାଏ ହଉଛେ ମସଲାଟା। କେନୁ ହଉଛେ? ଇଣ୍ଡିଆରୁ ମସଲାଟା ସପ୍ଲାଏ ହଉଛେ। ବୁଝିହେଲା? ତ ଇଆଡ଼େ ତ ଆସିନା ବନେ ଇମାନକୁ ମାରଧର ହଉଛନ୍। ତ ଇନୁ କାଁ କଲେ, ଇ ଦେଶ ମାନେ, ଛୋଟ ଛୋଟ ଯେନ୍ ଦେଶ ମାନେ, ବାହାରିଆ ଦେଶ ମାନକୁ ଇମାନେ ଖୁଜି ବୁଲଲେ କି ଆଉ କେନ୍ କେନ୍ କଣ୍ଟ୍ରି ଅଛନ୍ କି ସେମାନକର୍ ସାଙ୍ଗେ ଭଲ୍ ରିଲେସନ୍ କ୍ରିଏଟ୍ ହେବା କି ନିଜର କାଣା ବାଣିଜ୍ୟ ବ୍ୟବସାୟକେ ବଢ଼ାବେ, ବୁଝିହେଲା? ତ ଇ ସ୍ପେନ୍ର ଜଣେକେ ଦିଆଗଲା 1492ରେ କଲମ୍ବସ୍ ବୋଲିକରି, ନା ଶୁନିଥିବ। କଲମ୍ବସ୍ କାଁ କଲେ? ସେ ଇଣ୍ଡିଆର ସନ୍ଧାନରେ ବାହାରଲେ, ଇଣ୍ଡିଆ ଦେଶ କେନୁ ଅଛି ଖୁଜି ବାହାରଲେ, ହେଲା। ଇମାନଙ୍କରନ ଟେକ୍ନୋଲୋଜି ମାନେ ଡେଭଲପ୍ କରୁଥିଲେ ୟୁରୋପିଆନ୍ କଣ୍ଟ୍ରି ମାନେ, ହେଲା। ତ ସ୍ପେନ୍ର କିଏ କହିଲେ ମୁଇଁ? କଲମ୍ବସ୍। କଲମ୍ବସ୍ ଇଣ୍ଡିଆର ସନ୍ଧାନରେ ବାହାରଲେ, ତା ଇଣ୍ଡିଆଟା କେନୁ ଅଛି ବୋଲି, ହେଲା। ତ ତାଙ୍କର ଜାହାଜରେ ବାହାରଲେ, ଆଉ ବାହାରୁନ୍ ବାହାରୁନ୍ ସେ ଭୁଲବଶତଃ ପହଞ୍ଚି ଗଲେ ୱେଷ୍ଟ ଇଣ୍ଡିଜ୍ ନିକେ, ହେଲା। ୱେଷ୍ଟ ଇଣ୍ଡିଜ୍ ନିକେ ପହଞ୍ଚି ଗଲେ, ଇଟା ଇଣ୍ଡିଆ ବୋଲି କହିଦେଲେ, ହେଲା। ତାରପରେ କାଁ ହେଲା, ଭାସ୍କୋଡା ଗାମା ବୋଲି ଜଣେ ପର୍ତ୍ତୁଗୀଜର ଇନ, ହେଲା, ଇ କାଁ କଲେ, ଇ ତାକର ଜାହାଜ ଧରିକରି, ଇ ବାଟେ ହେଇକରି, କେନ୍କେ? ଇଣ୍ଡିଆ ନିକେ ପହଞ୍ଚିଲେ 1498ରେ। ତ ଇଟା ଇଣ୍ଡିଆ ବୋଲି ଯେତେବେଲେ ଭାସ୍କୋଡା ଗାମା କହିଲେ, ତ କଲମ୍ବସ୍ ବୁବ୍ରା କାଁ କରବା, ଇଟା ଇଣ୍ଡିଆ କହୁଛେ। ତ ନାଇଁ, ସେଟା ଇଷ୍ଟ ଇଣ୍ଡିଆ, ଯେହେତୁ କାଣା ପୂର୍ବ ଆଡ଼େ ଅଛେ, ସେ ଇଣ୍ଡିଆ ଏ, ଲେକିନ୍ ମୁଇଁ ଯେନ୍ଟା ଆବିଷ୍କାର କରିଛେଁ, ସେଟା ବି ତ ଇଣ୍ଡିଆ ନାଁ ଦେଇଛେଁ ନି, ବେଲେ କାଣା ହେବା, ସେଠି ୱେଷ୍ଟ ଇଣ୍ଡିଜ୍ ଲଗେଇଦେଲେ, ଇଟା ପଶ୍ଚିମ ଇଣ୍ଡିଆ ବୋଲି ସେ ନାମକରଣଟା ହେଲା, ସେ ଦେଶଟା ୱେଷ୍ଟ ଇଣ୍ଡିଜ୍ ହିସାବେ ଆମେ ସଭେ ଜାନୁଛୁଁ। ଠିକ୍ ଅଛେ, ତ ଦେଖ, ଭାସ୍କୋଡା ଗାମା ନିକେ ଆମେ ଇହାଦେ ଆସ୍ମା। ଭାସ୍କୋଡା ଗାମା ନିକେ ଆସ୍ମା। ତ ଭାସ୍କୋଡା ଗାମା ମୁଇଁ ଯେନ୍ତା କହେଲି, ପର୍ତ୍ତୁଗୀଜ ନୁ ବାହାରି କରି ଇଣ୍ଡିଆ ନିକେ କେଭେ ଆସ୍ଲେ? ମେ 20, 1498 ମସିହାରେ ଭାସ୍କୋଡା ଗାମା ଆସ୍ଲେ। ବୁଝିହେଲା? ଭାସ୍କୋଡା ଗାମା ଆମର୍ ଦେଶକେ ପହଞ୍ଚିଲେ 1498 ମସିହା 20 ତାରିଖ ମେ ମାସ। ସେ ପହେଲା ଆସିକରି ପହଞ୍ଚିଲେ କାଲିକଟ ନୁ, ହେଲା। ଇଟା ଦେଖ, ଇଟା କେରଳ ରାଜ୍ୟରେ କାଲିକଟ ବୋଲି ଅଛେ, ସେନକେ ସେ ପହଞ୍ଚିଲେ। ବୁଝିହେଲା? ତ ତାକର୍ ଜାହାଜଟା ଲାଗଲା ହେନ। ତ ଲୋକ୍ ଦେଖିଥିବେ, ଏନ୍ତା ଭେଶଭୂଷା ଥି ପହଞ୍ଚିଥିବେ ବେଲେ କାଣା କହିଥିବେ? ଇଏ ବା କେନ୍ ଇଟା, କେନ୍ ଦୁନିଆର ଲୋକଟେ ନା କହିଥିବେ। ଆମର୍ ଇଣ୍ଡିଆନ୍ ଯାହା ଆମର୍ ଭାରତୀୟ ମାନେ ଅଛନ୍ କେରଳର, ଅଜବ ମନୁଷଟେ ଇଟା, କେନ୍ତା ଟୁପି ଟୁପା ପିନ୍ଧିକରି ଆଏଲାନ ଏଡ଼କି ଜାହାଜ ଥି ବୋଲି ସେମାନେ କାଣା ଆଶ୍ଚର୍ଯ୍ୟ ହେଇଥିବେ, ଆଉ ସଉକ୍ ବି ଲାଗିଥିବା ଦେଖବାର୍ କେ, ହେଲା। ତ ସେମାନଙ୍କୁ ଖୁସ୍ ବି ଲାଗିଥିବା, ହେଥିର୍ ଲାଗି ତାହାକୁ ୱେଲକମ୍ କଲେ। କେନୁ? କାଲିକଟ ନୁ ତାହାକୁ ୱେଲକମ୍ କରାଗଲା କି ନାଇଁ, ଇ ଗୁଟେ ବାହାରିଆ ଦେଶ୍ ନୁ ଆସିଛେ, ସେ ଦେଶର ନାଁ ବି ଅଜବ ହେ, ପର୍ତ୍ତୁଗୀଜ କହେସନ୍, ସେନୁ ସେ ଆସିଛେ ବୋଲି କାଣା ତାହାକୁ ସ୍ୱାଗତ କଲେ ଆଉ ତାହାକୁ ଆଶ୍ରୟ ଦେଲେ। ଆଉ ସେନୁ ଜାନବାର୍ କେ ପାଇଲେ କି ନାଇଁ, ଇ ବ୍ୟବସାୟ କରି ଆସିଛେ, ଯାହା ଆମେ ମିର୍ଚା ମସଲା ଯାହା ଉତ୍ପାଦନ କରୁଛୁଁ, ଇ ନେଇକରି ତାକର୍ ଦେଶରେ ବିକବା, ସେ ତାର୍ ବଦଲରେ ଆମକୁ ପଇସା ଦେବା। ବୁଝି ହଉଛେ? ତ ଟ୍ରେଡିଂ କରବାର୍ ଲାଗି ଭାସ୍କୋଡା ଗାମା ଇଣ୍ଡିଆକେ ପହଞ୍ଚିଲେ। କାଁ କାଁ ଟ୍ରେଡିଂ? ଟେକ୍ସଟାଇଲ୍ ମାନେ ହେଲା ସୂତା, ହେଲା, ଯେନ୍ଟା ବୁନା ହେସି ସୂତା, ଆଉ କାଣା ମସଲା ଦ୍ରବ୍ୟ ସବୁ ଇନୁ ଘିନବେ ଆଉ ତାକର୍ ଦେଶକେ ନେଇକରି ସେ ବିକବେ। ତାରପରେ ଧୀରେ ଧୀରେ ଟ୍ରେଡିଂଟା କେନୁ ଗୋଆରେ, କୋଚିନରେ ଆଉ ଡାମନ ଡିଉରେ ସେ ଧୀରେ ଧୀରେ ସେନୁ ବ୍ୟବସାୟ କରବାରଟା ଷ୍ଟାର୍ଟ କଲେ। ବୁଝି ହଉଛେ? ଇଟା ତ ହେଲା 1498ର କଥା। ତ ଇ ଯେନ୍ ଦେଶ୍ ମାନେ ରହେଲା ୟୁରୋପିଆନ୍ କଣ୍ଟ୍ରି, ପର୍ତ୍ତୁଗାଲ, ପର୍ତ୍ତୁଗୀଜ, ହେଲା, ଫ୍ରେଞ୍ଚ, ତାରପରେ ଫ୍ରାନ୍ସ, ତାରପରେ ଇ ଯେନ୍ ସ୍ପେନ୍, ଆଉ ଆମର୍ ୟୁନାଇଟେଡ୍ କିଙ୍ଗଡମ୍ ଯେନ୍ଟା ୟୁକେ କହୁଛୁଁ, ହେଲା, ଇ ମାନେ କାଣା କଲେ? ସୋର୍ ପାଇଥିବେ କି ପର୍ତ୍ତୁଗୀଜ ମାନେ ଯାଉଛନ୍, ସେନୁ ବ୍ୟବସାୟ କରୁଛନ୍, ଡାଇରେକ୍ଟ ଇଣ୍ଡିଆ ନୁ ସେମାନେ ସାମାନ ଆନୁଛନ୍, ହେଲା, ତ ଆମେ ବି ବ୍ୟବସାୟ କର୍ମା କହେବେ। ଜଣେ ଯଦି ଆମର୍ ଗାଁରେ ଚାଉଲ୍ ବରା ଠେଲାଟେ ଦେଲା, ଭଲ୍ ଚଲଲା, ବେଲେ ଆଉ ଗୁଟେ ଗାଁର ଲୋକେ ଦେଖିକରି ଯିବେ କି ନାଇଁ ରେ, ହେନୁ ଚାଉଲ୍ ବରା ଦୁକାନଟେ ଦେଇଛେ ଯେ ବଢ଼ିଆ ଚଲୁଛେ, ଆମେ ବି ଦେଇ ଦେଖୁଁ ତ ଆମର୍ ଗାଁରେ କହେବେ, ହେଲା। ତ କେଁ ହେଲା, ଅନେକ କମ୍ପାନୀ ମାନେ ତାରପରେ ଇଣ୍ଡିଆ ନିକେ ଆସବାରଟା ଷ୍ଟାର୍ଟ କଲେ, ଯେନ୍ତା କି 1602 ମସିହାରେ the Dutch East India Company establish ହେଲା। ହେଲା, ଇ ମାନେ ବି ହେନ୍ତା ପର୍ତ୍ତୁଗୀଜ ଭଲିଆ ଇ ମାନେ ବି ଇଣ୍ଡିଆକେ ଆସଲେ, ତାକର୍ କମ୍ପାନୀ ସେନୁ ଏଷ୍ଟାବ୍ଲିଶ କଲେ। ହେନ୍ତା 1642ରେ ବି ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ ଇଣ୍ଡିଆକେ ଆସିଥିଲା, ଇ ସବୁ ଟ୍ରେଡିଂ କରବାର୍ ଲାଗି ଟେକ୍ସଟାଇଲ ଆଉ ମସାଲା ଉପରେ। ତ ଆମର୍ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ କେନୁ ହେଲା ଷ୍ଟାର୍ଟ? 1600। ତ ବ୍ରିଟିଶ ବାଲେ ବି ଚାହେଁଲେ, ୟୁକେ ବାଲେ ବି ଚାହେଁଲେ କି ଆମେ 1600 ମସିହାରେ ଗୁଟେ କମ୍ପାନୀଟେ ଏଷ୍ଟାବ୍ଲିଶ କରୁଁ, କମ୍ପାନୀଟେ ଖୁଲୁଁ ଆଉ ଇଣ୍ଡିଆ ସାଙ୍ଗେ ଆମେ ଟ୍ରେଡିଂ କର୍ମା, ତାକର୍ ବିଜନେସ୍ ପାତି ଆମେ ବଢ଼ାମା, ତାକର୍ ନୁ ଯାହା ସବୁ ମସଲା ଦ୍ରବ୍ୟ ଅଛେ, ସୂତା ଅଛେ, ସବୁକେ ଆନ୍ମା, ଆମର୍ ଦେଶରେ ବଢ଼ାମା, ବିକମା ଆଉ ଆମର୍ ମୁନାଫା କମାମା। ତ ବ୍ରିଟିଶ ମାନେ ବି ସେଟା ଚାହେଁଲେ ଆଉ କମ୍ପାନୀ ଖୁଲଲେ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ନାଁରେ। ସେତେବେଲେ କୁଇନ୍ ଏଲିଜାବେଥ ଥିଲେ, ତାଙ୍କର୍ ଡାଇରେକ୍ସନରେ ଇ ଜିନିଷଟା ଖୁଲା ହେଲା। କେଭେ? 1600 ମସିହା ଥି ହେଲା। ତାର୍ ପରେ ଇଟା 15 ବରଷ ଲାଗି ଇଟା କାଣା କରାହେଇଥିଲା? 15 ବରଷ ଲାଗି କମ୍ପାନୀଟା ଏକ୍ଜିଷ୍ଟ କରବା ବୋଲି, ଟ୍ରେଡିଂ ଚାଲବା ବୋଲି ସେ କମ୍ପାନୀରେ ଲେଖା ହେଇଥିଲା। ବୁଝି ହଉଛେ? ତ ପହେଲା ଯେତେବେଲେ, କେଭେ ଏଷ୍ଟାବ୍ଲିଶ ହେଲା? 1600ରେ। ତ କେଭେ ଇମାନେ ଆସଲେ? ପହେଲା ସୁରତକେ ଆସଲେ। କେନ୍ ମାନେ? ବ୍ରିଟିଶ ମାନେ। କେନ୍କେ ଆସଲେ? ସୁରତ, ଯେନ୍ଟା କି ଇ ଗୁଜରାଟ ନୁ ଅଛେ। ଇନକେ ତାକର୍ ଡଙ୍ଗା ଆନିକରି, ଜାହାଜ ଆନିକରି ଇନୁ ଲଗାଲେ। ହେଲା, ସୁରତକେ କେଭେ ପହଞ୍ଚିଲେ? 1608 ମସିହାରେ ସୁରତ ପହେଲା ପହଞ୍ଚିଲେ। ବୁଝିହେଲା? 1608 ମସିହାରେ ସୁରତ ପହଞ୍ଚିଲେ ଆଉ 1612ରେ ଗୁଟେ ଟ୍ରେଡିଂ ପୋଷ୍ଟ ମାନେ ଫ୍ୟାକ୍ଟ୍ରିଟେ ଖୁଲଲେ। ଦେଖ, ଫ୍ୟାକ୍ଟ୍ରି ଖୁଲବାର ମାନେ କାଣା? ଯାହା ଜିରା, ଧନିଆ, ମିର୍ଚା ହେଲା, ଦାଲଚିନି ଯାହା ହେଲା, ହେତ୍କି ପରିମାଣରେ ଜାହାଜରେ ନେଇକରି ଭରି ଭରି ବସ୍ତା ବସ୍ତା ଯିବାରଟା 6 ମାସ, 7 ମାସ ଲାଗୁଥିବା, ବର୍ଷେ ପାଖାପାଖି ଲାଗୁଥିବା, ପାଏନ୍ରେ ଯାଉଥିବେ ଜାହାଜ ଥି ବେଲେ। ତ କାଣା କଲେ ସେମାନେ? ଫ୍ୟାକ୍ଟ୍ରି ଏଥିର୍ ଲାଗି ଖୁଲଲେ କି ସେଟାକେ କାଣା ସେ ପିସାବେ, ଫ୍ୟାକ୍ଟ୍ରି ମାନେ କାଣା ସେ ଜିନିଷଟା ମାନକୁ ପିସାବେ ଆଉ ପ୍ୟାକେଜିଂ କରି କରି ସେଟା ସେ ତାକର୍ ଦେଶକେ ନେବେ। ବୁଝିହେଲା? ତ ହେଥିର୍ ଲାଗି ଠାନ୍ ଠାନ୍ ସେମାନେ ଫ୍ୟାକ୍ଟ୍ରି ଖୁଲବାର୍ ଲାଗି ସେମାନେ ଚାହିଁଲେ ଆଉ 1612ରେ ଗୁଟେ ଟ୍ରେଡିଂ ପୋଷ୍ଟଟେ ଖୁଲା ହେଲା, ଫ୍ୟାକ୍ଟ୍ରି ଖୁଲା ହେଲା ସୁରତନୁ। କେନୁ ଖୁଲା ହେଲା? ସୁରତନୁ। ଟ୍ରେଡିଂ ପୋଷ୍ଟ ଯେନ୍ଟା କହୁଛୁଁ କି ଫ୍ୟାକ୍ଟ୍ରି କହୁଛୁଁ, ସେଟା 1612ରେ ଖୁଲା ହେଲା ବ୍ରିଟିଶ କମ୍ପାନୀ ଆଡ଼ୁ। 1608ରେ ପହଞ୍ଚିଲେ, 1612ରେ ସେମାନେ ସୁରତରେ କାଣା କଲେ? ଟ୍ରେଡିଂ ପୋଷ୍ଟଟେ ଖୁଲଲେ। ତାର୍ ପରେ ଖାଲି ଫ୍ୟାକ୍ଟ୍ରିଟେ ତ ଖୁଲିଦେଲେ ନା ହୁଏ, ହେଲା? ତ ସମକିରର୍ ପାରମିଶନ ଦରକାର। ଯାହା ରାଜା ମହାରାଜା ମାନେ ଥିଲେ ଆମର୍ ଦେଶରେ, ମୁଗଲ ସମ୍ରାଟ ମାନେ ଥିଲେ, ତାଙ୍କର୍ ନୁ ବି ତ ପାରମିଶନ ଦରକାର କି ଗୁଟେ ଫ୍ୟାକ୍ଟ୍ରି ନୁ ଦୁଇଟା ଚାରିଟା ବିଭିନ୍ନ ସ୍ଥାନରେ ଇଣ୍ଡିଆରେ କେନ୍ତା କରିପାରବେ, ସେଟା ତାହାକୁ ସୁବିଧା ହେବା। ଆଉ ଚାର୍ ପାଞ୍ଚଟା ଫ୍ୟାକ୍ଟ୍ରି ସବୁଆଡ଼େ ଖୁଲି ପାରବେ ବେଲେ, ବୁଝି ହଉଛି? ତ କାଏଁ ହେଲା, ସେମାନେ ଯେନ୍ ରାଜା ମହାରାଜା ଅଛନ୍ କି ସମ୍ରାଟ ଅଛନ୍, ମୁଗଲ ସମ୍ରାଟ ସେତେବେଲେ ଜାହାଙ୍ଗୀର ଥିଲେ, ତ ତାହାକୁ କାଣା ଜାହାଙ୍ଗୀରକେ କେଭେ 1615ରେ ସାର୍ ଥୋମାସ ରଏ ବୋଲି ଜଣେ ଆମ୍ବାସାଡର ଗୁଟେ ପଠାଲେ। କେନକେ? ଗୁଟେ ଦୂତ, ହେଲା, କି ଯାହା ତୁଇ କଥାବାର୍ତ୍ତା ହେଇକରି ଆଏବୁ। କାହାରନୁ? ଜାହାଙ୍ଗୀର ନୁ। ମୁଗଲ ଏମ୍ପରର କିଏ? ମୁଗଲ ସମ୍ରାଟ କିଏ? ଜାହାଙ୍ଗୀର ସେତେବେଲେ ଥିଲେ। କି ଯା ରାଜାନୁ କଥା ହେଇକରି ଆଏବୁ ଯା କି ଆମେ ଇ ଇ ଜାଗାରେ ଆମେ ମେନ୍ ମେନ୍ ଜାଗାନୁ ଇଣ୍ଡିଆର ଆମେ ଫ୍ୟାକ୍ଟ୍ରି ଖୁଲମୁ। ବୁଝିହେଲା? ତ ଜାହାଙ୍ଗୀର ଯେତେବେଲେ ଇ ପ୍ରପୋଜାଲଟା ଦେଲେ, ଜାହାଙ୍ଗୀରଙ୍କର ପାଖେ ଯେତେବେଲେ ସେ ଦୂତଟା ଗଲେ କି ଇ ଜାହାଙ୍ଗୀର ପହେଲାନୁ ମନା କରିଦେଲେ, ଇ ସବୁ ଧନ୍ଦା ନା ପରେ, ତମେ କେନୁ ଆଇଛ, କାଣା ନେଇ, ଇନୁ କେନ୍ ଫ୍ୟାକ୍ଟ୍ରି ଫ୍ୟାକ୍ଟ୍ରି ଖୁଲବ, ବନ୍ଦ କର ତମର ବୋଲି ଏଡ଼େଇ ଦେଇଥିଲେ। ତାର୍ ପରେ କିଛି ଫେର୍ ବରଷ ଗଲା ପରେ ଫେର୍ ତାହାକୁ ପ୍ରଲୋଭନ ଦେଖେଇ କରି ଜାହାଙ୍ଗୀର ସମ୍ରାଟକୁ, କାରଣ ଇମାନେ ପ୍ରଲୋଭନ ଦେଖାବାରେ ମାହିର ବ୍ରିଟିଶର ମାନେ, ହେଲା, ଇଂରେଜ ମାନେ ପ୍ରଲୋଭନ ଦେଖାବାର୍‌କେ କାଣା ମାହିର। ତ ଅନ୍ୟ ଗିଫ୍ଟ ଫିଫ୍ଟ ତାହାକୁ ଦେଇକରି ମନେ ଫୁସଲେଇ କରି ଜାହାଙ୍ଗୀରକୁ ସେମାନେ ଫୁସଲେଇ ଦେଲେ। ଆଉ ସେମାନେ କାଣା ମାଡ୍ରାସରେ, ବମ୍ବେରେ ଆଉ କଲିକତାରେ ଜାହାଙ୍ଗୀର ସେମାନଙ୍କୁ ଏଲାଉ କଲେ କି ହଁ, ତମେ ଫ୍ୟାକ୍ଟ୍ରି ମାନେ ଇନୁ ମାନେ ଖୁଲ ବୋଲି ଜାହାଙ୍ଗୀର ତାହାକୁ ଏଲାଉ କଲେ। ବୁଝି ହଉଛେ? ତ ମୋର୍ କହେବାର୍ ମାନେ ଯେନ୍ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ହେଲା, ତାର୍ ପରେ ଇ ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ ବି ଇଣ୍ଡିଆରେ କାମ କରୁଥିଲା, ହେଇ କାମ, ଡଚ୍ ଇଷ୍ଟ ଇଣ୍ଡିଆ କମ୍ପାନୀ ବି ହେଇ କାମ କରୁଥିଲା। ହେଲା, ଟ୍ରେଡିଂ କାମ। ତ କମ୍ପିଟିଟର, ଗୁଟେ ଗାଁରେ ଚାରଟା ଚାଉଲ ବରା ଠେଲା ଯଦି ହେଇଯିବା ବେଲେ ଭାଗ ହେଇଯିବା, ପ୍ରଫିଟଟା ଭାଗ ହେବା କି ନି? ଅଧା କଷ୍ଟମର ଇନକେ, ଅଧା ସେନକେ। ତ ଇ ମାନକର ଭିତରେ ବି ସେ କମ୍ପିଟିସନଟା ବଢ଼ି ଚାଲଲା, ବୁଝିହେଲା? ତ କି ବେଲେ ଇ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ଚାହେଲା କି ନାଇଁ, ଆମେ ହିଁ ଖାଲି ଇଣ୍ଡିଆରେ କାଣା ଫ୍ୟାକ୍ଟ୍ରି ମାନେ ଖୁଲମୁ କହେଲା। ଇ ମାନକର ସାଙ୍ଗେ କାଣା ଯୁଦ୍ଧ ଲାଗି ବସଲା। ଇ ଧୀରେ ଧୀରେ କାଣା ଇଣ୍ଡିଆରେ ତାଙ୍କର ସୈନ୍ୟ ମାନକୁ ବନାଲା, ଆନଲା ସୈନ୍ୟ ମାନକୁ ତାକର ଦେଶନୁ। ତାରପରେ ଇଣ୍ଡିଆରେ ଯେନ୍ ଲୋକମାନେ ଅଛନ୍, ସେମାନକୁ ବି ତାଙ୍କର ସୈନ୍ୟରେ ଭରଲା। ଧୀରେ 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 ତାର ଆର୍ମିଟା ଷ୍ଟ୍ରଙ୍ଗ କରତେ ଗଲା। ଆଉ ଇ Dutch East India Company French East India Company ମାନକର ସାଙ୍ଗେ ମାର୍ ଲଢ଼ଲା କି ଇମାନକୁ କେନ୍ତା ଇଣ୍ଡିଆନୁ ବାହାର କରାଯାଉ, ଏକଲା ମୁଇଁ ହିଁ ଇନୁ ବିଜନେସ୍ କରମି ବୋଲି, କାରଣ ଇମାନେ ବି କମ୍ପିଟିଟର। ତ ଇ ପର୍ତ୍ତୁଗୀଜ ମାନେ ବି ଥିଲେ ସେନୁ। ତ ପର୍ତ୍ତୁଗୀଜ ମାନକର ସାଙ୍ଗେ ମାଡ଼ ହେଇ ହେଇ ଇ ସମୁଦ୍ରରେ ତାକର ଜାହାଜ ଯାଇକି ଇମାନେ ଆଟାକ୍ କରିଦିଅନ୍ ବ୍ରିଟିଶ ମାନେ, ହେଲା। ଇ ଜାହାଜ ମାନକୁ ଆଟାକ୍ କରି କରି ପର୍ତ୍ତୁଗୀଜ ମାନକୁ ସଫା କରିଦେଲେ। ଖାଲି ଗୋଆରେ ଜାଗା ଟିକେ ଦେଲେ, ସେ ପର୍ତ୍ତୁଗୀଜ ମାନେ ସେନୁ ତାକର ଲେନଦେନ କରବେ କି ଫ୍ୟାକ୍ଟ୍ରିଟେ ଖୁଲବେ ବୋଲି। ଧୀରେ ଧୀରେ ଇମାନେ ବି, ପର୍ତ୍ତୁଗୀଜ ମାନେ ବି ସମାପ୍ତ ହେଇଗଲେ ଇଣ୍ଡିଆନୁ, ହେଲା। ତାରପରେ ଫ୍ରେଞ୍ଚ ଇଷ୍ଟ ଇଣ୍ଡିଆ କମ୍ପାନୀ ଯେନ୍ଟା 1642ରେ କମ୍ପାନୀ ଖୁଲିଥିଲା, ସେମାନକର ସାଙ୍ଗେ କେଭେ 1746ରୁ 1763 ତକ୍ ଇମାନେ କାଣା ଯୁଦ୍ଧ ଲାଗଲେ। କିଏ କିଏ? ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ଆଉ ଫ୍ରେଞ୍ଚ ବାଲେ। ଇମାନେ 1746ନୁ 1763 ତକ୍ ଇମାନେ ଯୁଦ୍ଧ ଲାଗଲେ, ଯେନ୍ଟା କି କାର୍ନାଟିକ ୱାର ବୋଲି ସେଟାକେ କହେସୁଁ। କାଣା କହେସୁଁ? କାର୍ନାଟିକ ୱାର ସେଟାକେ କହେସୁଁ, ସେ ଯୁଦ୍ଧକେ। ହେଲା, ଏଇଥି ବ୍ରିଟିଶର୍ସ ମାନେ ଜିତଲେ। କିଏ ଜିତଲା? ବ୍ରିଟିଶ ବାଲେ ଜିତଲେ, ଇମାନେ ଫ୍ରେଞ୍ଚ ବାଲକୁ ହରାଲେ। ବୁଝି ହଉଛେ? ଦେଖ, କେନ୍ତା ଧୀରେ ଧୀରେ ତାକର ଅକ୍ତିଆର କରତେ ଯାଉଛନ୍। ଅଜବ ନା ଲାଗୁଛେ କି ଇଣ୍ଡିଆରେ ଆସିକରି ବାହାରର ଲୋକମାନେ ମାର ଧର ହେବେ ତାକର ତାକର ଭିତରେ? ହେଲା, ସେ ଟାଇମରେ ସେ ଜିନିଷ ମାନେ ହଉଥିଲା। କେଁ ହେଲା ଯେ ହଉଥିଲା? ଇ ଜିନିଷ ମାନେ କେଁ ହେଲା ଯେ ହଉଥିଲେ? କାରଣ ସେତେବେଲେ ମୁଗଲ ଏମ୍ପରର ହେଲେ, ହେଲା, ମୁଗଲ ସମ୍ରାଟ ହଉନ୍ କି ନବାବ ହଉନ୍ କି ଆମର୍ ରାଜା ମାନେ ହଉନ୍, ଇମାନେ କାଣା ହଉଥିଲା, ନିଜର୍ ନିଜେ, ନିଜେ କେନ୍ତା ରାଜା ହେମୁ ଏଇ ରାଜ୍ୟର, ସେ କହୁଥିବା ନିଜେ କେନ୍ତା, ସେ ନିଜର୍ ନିଜର୍ ଭିତରେ ସେମାନେ ମାର୍ ଲଢୁଥିଲେ। ଇଣ୍ଡିଆରେ ବି ଯାହା ରାଜା ମାନେ ଥିଲେ, ଇମାନେ ନିଜର୍ ନିଜର୍ ଭିତରେ ମାର୍ ଲଢୁଥିଲେ କି ଆମର୍ ସାମ୍ରାଜ୍ୟକେ କେନ୍ତା ବଞ୍ଚାମୁ ବୋଲି। ହେଲା, ସେମାନେ ସେ ତାକର୍ ରାଜ ସିଂହାସନ ସମ୍ଭଲାବାର୍କେ କାଣା ବିଜି ରହିଗଲେ। ତ ଇ ସବୁ ଜିନିଷ ଉପରେ ଫୋକସ୍ ନା ଗଲା। ବୁଝି ହଉଛେ? ତ ଏତ୍କି ହେଲା, କର୍ଣ୍ଣାଟିକ ୱାର ଜାନଲା, ହେଲା। ନେକ୍ସଟ ଯିମା ଆମେ। ଦେଖ, ଇ ସବୁ ଜିନିଷ ଭିତରେ କାଣା ହେଲା, ବେଙ୍ଗାଲ କନଫ୍ଲିକ୍ଟ ହେଲା, ଯେନ୍ଟା କି ବଙ୍ଗାଲ ବେଲେ କେନ୍ କେନ୍ଟା ଆଗ ଥିଲା, ଓଡ଼ିଶାର କିଛି ଅଂଶ ଥିଲା, ୱେଷ୍ଟ ବେଙ୍ଗଲ ଯେନ୍ଟା ଅଛେ, ଇହାଦେ ସେ ଅଂଶ ଥିଲା, ବାଂଲାଦେଶର ଅଂଶ ଥିଲା, ବିହାରର ବି କିଛି ଅଂଶ ଥିଲା, ସେଟାକେ ବଙ୍ଗାଲ ସେ ଟାଇମରେ କୁହାହଉଥିଲା। ସେତେବେଲେ କାଣା ହେଲା, ଯେନ୍ତା ଆମର୍ ଓଡ଼ିଶାରେ ଇହାଦେ ରାଜା ବେଲେ ଗଜପତି କହେସୁଁ, ଗଜପତି କହେସୁଁ କି ନି, କି ଅନ୍ୟମାନଙ୍କୁ ରାଜା କୁହାଯାଏସି। ତ ସେତେବେଲେ ଇ ଆମର୍ ବଙ୍ଗାଲରେ କାଣା ହେଲା, ସେମାନଙ୍କୁ ନବାବ କୁହାଯାଉଥିଲା। ସେନର୍ ରାଜାମାନଙ୍କୁ କାଣା କୁହାଯାଉଥିଲା? ନବାବ। ବୁଝିହଉଛି? ଇନୁ ଯେନ୍ତା ଗଜପତି ରାଜା ଅଛନ୍, ସେନୁ ନବାବ ବୋଲି ତାହାକୁ କୁହାଯାଉଥିଲା, ସେ ରାଜାମାନଙ୍କୁ। ତ 1651ରେ ଦେଖ, 1651ରେ ନବାବ ଥିଲେ ଫାରୁକସିଆର। କିଏ? ଫରୁକସିଆର ଥିଲେ ନବାବ 1651ରେ। ଇଏ ହଉଛନ୍ ଫରୁକସିଆର। ତ ସେ କାଁ କଲେ, ଇମାନଙ୍କର ପ୍ରଲୋଭନରେ ଆସିକରି ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ, ହେଲା, ଏଟା ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ, ଇମାନଙ୍କର ପ୍ରଲୋଭନରେ ଆସିକରି କାଁ କଲେ, ଯାହା ଟ୍ରେଡିଂ କରୁଥିଲେ, ଯାହା ବିଜନେସ୍ ପାତି କରୁଥିଲେ, କାଁ କଲେ, ଇମାନଙ୍କୁ ଟ୍ୟାକ୍ସ ଫ୍ରି କରିଦେଲେ। ଟ୍ୟାକ୍ସ ଦେବାର୍କେ ପଡୁଥିଲା ରାଜା ମହାରାଜା ମାନଙ୍କୁ, କାରଣ ସେମାନେ ଆସିକରି ଆମର୍ନୁ କାମ କରୁଛନ୍, ତ ଟ୍ୟାକ୍ସ ଦେବେ କିଛି। ତ ଇ ନବାବ କାଁ କଲେ, ଫରୁକସିଆର, କି ନାଇଁ, ତମେ ବିଜନେସ୍ କର, ଆରାମସେ କର, ତମକୁ କିଛି ଦରକାର ନାଇଁ, ତମେ ଟ୍ୟାକ୍ସ ଫ୍ୟାକ୍ସ ଦେବାର୍ ଆମକୁ ଦରକାର ନାଇନ। ବୁଝିହେଲା? ଟ୍ୟାକ୍ସ ଫ୍ୟାକ୍ସ କିଛି ଦରକାର ନାଇନ, ଆରାମସେ ତମେ ଟ୍ରେଡିଂ କର, ବିଜନେସ୍ କର। ହେଲା, ଇ ସବୁ ଜିନିଷ୍ ଯେନ୍ ହେଲା ପରେ ଆରାମସେ ଖୁଲମ ଖୁଲ୍ଲା, ଆଉ ଫ୍ରି ଛୁଟ ମିଲିଗଲା ଇଂରେଜ ମାନଙ୍କୁ କି ସେମାନେ ବିଭିନ୍ନ ସ୍ଥାନରେ, ଓଡ଼ିଶାରେ, ବିହାରରେ, ହେଲା, ତାରପରେ ୱେଷ୍ଟ ବେଙ୍ଗଲରେ ସବୁଆଡ଼େ ସେମାନେ ତାକର୍ ଫ୍ୟାକ୍ଟ୍ରି ମାନେ ତାକର୍ ସୁବିଧା ଅନୁସାରେ ଖୋଲି ବସଲେ। ହେଲା, ତ କେତନି ଇନକମ୍ ହେଲା। ତାର୍ ପରେ ତାକର୍ ପରେ ପରେ ଯେନ୍ ନବାବ ମାନେ ହେଲେ, ଇମାନକର୍ ପରେ ପରେ ଯେନ୍ ରଜା ମାନେ ହେଲେ, ସେମାନେ ଧୀରେ ଧୀରେ କାଁ ହେଲା, ଇଂରେଜ ଉପରେ ସେମାନେ ଅସନ୍ତୁଷ୍ଟ ହେଲେ। ଆରେ, ବାହାରୁ ଜଣେ କମେଇ କରି, କମେଇ ଆଉଛେ ଆମର୍ ଦେଶକେ, ଆମର୍ ରାଜ୍ୟନୁ, ଆଉ ସେ ଟଙ୍କାଟେ ନା ଦିଏ ଆମକୁ, ଆଉ ହେନ୍ତେ ସେ ତାର୍ ଦେଶକେ ବୋହି ନେଇଯିବା ସବୁ ତାର୍ ସାମାନ ପତର୍, ଆମର୍ ନୁ ନେଇକରି ତାକର୍ ଖଜାନା ଭରବା, ଆମର୍ ଖଜାନା, ଆମର୍ ରାଜକୋଷକେ ତ କିଛି ନା ଦେବାର୍ ଇମାନେ, ଏନ୍ତା କେନ୍ତା ହେବା ବୋଲି ଧୀରେ ଧୀରେ ଅଶାନ୍ତି ରାଜା, ଯେନ୍ ନବାବ ମାନେ ହେଲେ, ସେମାନକର୍ ଭିତରେ ବଢ଼ି ଚାଲଲା, ଇଂରେଜ ମାନଙ୍କୁ ନେଇକରି କି ମାନେ କିଛି ଆମକୁ ନା ଦେବାର୍ ବୋଲି, ଇ ଟ୍ୟାକ୍ସ ଫ୍ରିଟା ଠିକ୍ ନୁହେଁସେ ବୋଲି ସେମାନେ ଅସନ୍ତୋଷ, କାଣା, ଅସନ୍ତୋଷ ହେଲେ। ବୁଝିହେଲା? ତାର୍ ପରେ 1651ରୁ ଯାଇଛେ ହାରାହାରି 100 ବରଷ ପାଖାପାଖି, 100 ବରଷ ପାଖାପାଖିରେ ସେ କିଏ? ବଙ୍ଗାଲର ନବାବ ହେଲେ ସିରାଜ ଉଦ୍ଦୌଲା। କିଏ ହେଲେ? ସିରାଜ ଉଦ୍ଦୌଲା। ନାଁ ମନେ ରଖିଥ। ହେଲା, ସିରାଜ ଉଦ୍ଦୌଲା। ଦେଖ, ଏନ୍ତା ମେଛା ଦେଖ, ହେଁ, କେଡ଼େ କେଡ଼େ ମେଛା ଅଛି। ନାଁ ବି ଦେଖ, ସିରାଜ ଉଦ୍ଦୌଲା। ଏନ୍ତା ଦିଶୁଛେ ଖାଲି ମହା ଡେଞ୍ଜର। ହେଲା, କାଣା କରିଛେ ତମକୁ କହୁଛେଁ ଦେଖ। ସିରାଜ ଉଦ୍ଦୌଲା ଯେତେବେଲେ ନବାବ ହେଲେ 1757ରେ, ସେ ଇଂରେଜ ମାନଙ୍କୁ ଡାକଲେ କି ଦେଖ ରେ ବାବୁ ମାନେ, ତମେ ମାନେ ବାହାରୁ ଆସିଛ, କାମ କରୁଛ, ଠିକ୍ ଅଛି, ଲେକିନ୍ ତମେ ଟ୍ୟାକ୍ସ ଯେନ୍ ଫ୍ରି ଅଛି, ହେ ଟ୍ୟାକ୍ସ ଫ୍ରି ପୁରା ଛାଡ଼, ଆର୍ ତମେ ମତେ ଟ୍ୟାକ୍ସ ଦିଅ। ହେଲା, ନାହେଲେ ମୋର୍ ରାଜକୋଷଟା କେନ୍ତା ବଢ଼ବା? ତମେ ବାହାରୁ ଆସିଛ ଆଉ ଟ୍ୟାକ୍ସ ଫ୍ୟାକ୍ସ ଦେଇକରି ତମେ କାମ କର, ନାହେଲେ ନା ବନେ କହିଲେ, ଷ୍ଟ୍ରିକ୍ଟ କଲେ, ଟ୍ୟାକ୍ସ ଦେବାର୍କେ ପଡ଼। ବେଲେ ଇଂରେଜ ମାନଙ୍କୁ, ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀକେ ଅସୁବିଧା ହେଲା, ଯେନ୍ଟା ସୁବିଧାରେ ସେମାନେ କାମ ଚଲେଇ ଦଉଥିଲେ, ତା ଟ୍ୟାକ୍ସ ଦେବାର୍କେ ପଡ଼ଲା। ତ ବହୁତ ବୁଝାମଣା ହେଲା, ଇମାନେ ଯାଇକରି ବୁଝାଲେ ଇଂରେଜ ମାନେ କି ନାଇଁ, ଏନ୍ତା ନା ହଉ, ସେନ୍ତା ନା ହଉ ବୋଲି। ବେଲେ ଇ ପୁରା କଠୋର ସିରାଜ ଉଦ୍ଦୌଲା, ନାଇଁ, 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 ଟ୍ୟାକ୍ସ ଦେବ ମାନେ ଦେବ। ତ ବ୍ରିଟିଶର୍ସ ମାନେ ଇତାର କଥାକେ ଇଗ୍ନୋର କରିଦେଲେ। ସିରାଜ ଉଦ୍ଦୌଲାକେ, ହଁ, ସେ କହୁଥାଉ, ରାଜା ନବାବ ହେ, ହଁ, କହୁ, କିଛି ନାଇଁ କରି ଇମାନେ ଟ୍ୟାକ୍ସ ଫ୍ୟାକ୍ସ ଫେର୍ ନା ଦେଲେ। କହେଲା ପରେ ଭି ତାହା ଇମାନେ ଟ୍ୟାକ୍ସ ନା ଦେଲେ। କେନ୍ ମାନେ? ବ୍ରିଟିଶର୍ସ ମାନେ। ତ ସିରାଜ ଉଦ୍ଦୌଲାର ଦିମାଗ ଫିରକିଲା, ହେଲା, ଦେଖୁଛ ତ କେନ୍ତା ଦିଶୁଛି, ଦିମାଗ ଫିରକିଲା, ଦିମାଗ ଫିରକିଲା ଆଉ ଇ କାଣା କଲା? ଡାଇରେକ୍ଟ ଆଟାକ୍ କଲା ଇମାନଙ୍କୁ, ହେଲା। କେନ୍କେ ଆଟାକ୍ କଲା? ଇ ଯେନ୍ କାସିମ ବଜାରରେ ତାକର ଥିଲା ୱିଲିୟମ ଫୋର୍ଟ। ଇଂରେଜ ମାନକର ଭି କିଲା ଗୁଟେ ଗୁଟେ ବନେଇଥିଲେ, ହେଲା, ଦୁର୍ଗ ମାନେ ଯେନ୍ ବନେଇଥିଲେ, ସେଟା ୱିଲିୟମ ଫୋର୍ଟ ଗୁଟେ ଥିଲା, କାସିମ ବଜାର। ହେନ୍କେ ଡାଇରେକ୍ଟ ଆଟାକ୍ କଲା, ଉଡ଼େଇ ଦେଲା ସବୁ। ସିରାଜ ଉଦ୍ଦୌଲା ଉଡ଼େଇ ଦେଲା। ଆ ଶଲେ ଇଂରେଜ ଶଲେ, ତମେ କେନୁ ବାହାରୁ ହେଇଛ ଶଲେ, ମତେ ଦାଦାଗିରି କରବ? ଉଡ଼େଇ ଦେଲା ସବୁ ୱିଲିୟମ ଫୋର୍ଟ, ହେଲା, ଇ ଦୁର୍ଗ ମାନେ ଉଡ଼େଇ ଦେଲା। ଆଉ ଖାଲି ତ ହରାଲା ନେଇ, ଗୁଡ଼ାଦୁ ଇ ଯେନ୍ ଇଂରେଜ ସୈନ୍ୟ ମାନେ ଥିଲେ, ଆନିକରି ଜେଲ ଭିତରେ ଭରି ଦେଲା, ସେମାନଙ୍କୁ ଜେଲ ଭିତରେ ଭରି ଦେଲା। ଦେଖିଲ, ହଁ, ମତେ ଡରଉଛ, ମୁଇଁ ପରେ ନବାବ ହେଁ କହେଲା, ଭରି ଦେଲା। ତ ଇ ଯେନ୍ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ବାଲକୁ ସେଟା ଗୁଟେ ଇଗୋଟେ ହର୍ଟ ହେଲା କି ନାଇଁ, ଆମେ ଇନୁ କମେଇ ଯାଇଛୁଁ, ଇ ରଜା ଗୁଟେ ଆମକୁ ଆଟାକ୍ କଲା ବୋଲି ଇଗୋ ହର୍ଟ ହେଲା, ଏନ୍ତା କେନ୍ତା କରବା ବୋଲି, ବୁଝି ହଉଛି? ତ ସେ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀରେ ଯେନ୍ ଜେନେରାଲ ରବର୍ଟ କ୍ଲାଇଭ ଥିଲେ, ଜେନେରାଲ ରବର୍ଟ କ୍ଲାଇଭ, ହେଲା, ଇ ତାକେ ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ପଠାଲା କି ଯା, ସେ ଆମକୁ ଆଟାକ୍ କରିଛେ, ଆମେ ବି ତାହାକେ ଆଟାକ୍ କର୍ମା। ତୁଇ ପ୍ଲାନ୍ଟେ ବନା ଆଉ ସିରାଜ ଉଦ୍ଦୌଲାକେ ଖତମ୍ କର, ହରା ହେତାକେ କହେଲେ। ବୋଇଲେ ଜେନେରାଲ ରବର୍ଟ କ୍ଲାଇଭକେ BIC, British East India company ଇ ତାକେ ପଠାଲା କି ଯା, ସିରାଜ ଉଦ୍ଦୌଲା କଥା ତୁଇ ବୁଝ ଆଉ କେନ୍ତା ହରାବୁ ଯେ ତୁଇ ଭାବ। ତ ଇ ଇଂରେଜ ମାନେ କାଣା କରୁଥିଲେ କି ଇମାନେ କାଣା, ଦେଖ, ଇନୁ ଯେନ୍ ସିରାଜ ଉଦ୍ଦୌଲାର କମାଣ୍ଡର ଥିଲେ ମୀର ଜାଫର ବୋଲି, ହେଲା, ଇ ସିରାଜ ଉଦ୍ଦୌଲାର ରାଇଟ୍ ହ୍ୟାଣ୍ଡ, ପୁରା କଟପ୍ପା ବାଗେ, ହେଲା, ରାଇଟ୍ ହ୍ୟାଣ୍ଡ ଥିଲା କିଏ? ମୀର ଜାଫର, ତାକର କମାଣ୍ଡର ସେନାପତି ଥିଲା। ବୁଝି ହଉଛେ? ତ ଇ କାଁ କଲା, ରବର୍ଟ କ୍ଲାଇଭ କାଁ କଲା, ମୀର ଜାଫରକେ ଫୁସଲାଲା। ଇମାନଙ୍କର ଫୁସଲା ଫୁସଲି କବାରେ ବ୍ରିଟିଶର୍ସ ମାନଙ୍କର। ତ ଇ ରବର୍ଟ କ୍ଲାଇଭ ମୀର ଜାଫରକେ, ଯିଏ ରାଇଟ ହ୍ୟାଣ୍ଡ ହେଲା, ତାର ସେନାପତିକେ, ମୀର ଜାଫରକେ ଫୁସଲାଲା କି ନାଇଁ, ଦେଖ, ଆମେ ଆଟାକ୍ କର୍ମା ସିରାଜ-ଉଦ-ଦୌଲାକେ, ଯଦି ସିରାଜ-ଉଦ-ଦୌଲାକେ ଯଦି ଆମେ ହରେଇ ଦେମା ବେଲେ ତୁଇ ନବାବ ହେବୁ। ନେକ୍ସଟ ନବାବ କିଏ ହେବାର୍ ଲାଗି ତାହାକେ ପ୍ରଲୋଭନ ଦେଲେ? ମୀର ଜାଫର, ତୁଇ ହିଁ ହେବୁ ନେକ୍ସଟ ନବାବ ବୋଲି ପ୍ରଲୋଭନ ଦେଖାଲେ। ବେଲେ ମୀର ଜାଫର ବି ହଁ, ଠିକ୍ ଅଛେ କହେଲା, ମୁଇଁ ନବାବ ହେମି କହେଲା। ବୁଝି ହଉଛେ? ତ ମୀର ଜାଫର ଆଉ ରବର୍ଟ କ୍ଲାଇଭ ତାକର ସୈନ୍ୟ ଧରି କରି ସିରାଜ-ଉଦ-ଦୌଲା ଉପରେ ଆଟାକ୍ କଲେ। କେଭେ? 3 ଜୁନ୍ 1757ରେ ଆଟାକ୍ କଲେ। କେନ୍ ଜାଗାରେ କଲେ? ବ୍ୟାଟେଲ ଅଫ୍ ପ୍ଲାସି। ପ୍ଲାସି ୱେଷ୍ଟ ବେଙ୍ଗଲରେ ଗୁଟେ ଜାଗାଟେ ଅଛେ, ତାର୍ ନାଁ ହଉଛେ ପଲାସି, ପଲାସି କହେସନ୍, କିନ୍ତୁ ଇ ଇଂରେଜ ମାନଙ୍କର ପ୍ରନାଉନ୍ସରେ ସେଟା ପ୍ଲାସି ହେଇଯାଇଛେ, ହେଲା। ତ ବ୍ୟାଟେଲ ଅଫ୍ ପ୍ଲାସିଟା ହେଲା, କେଭେ ହେଲା? 3 ଜୁନ୍ 1757ରେ ହେଲା। ଆଉ ଯେହେତୁ ଇ ଗଦ୍ଦାରୀ କାମ କଲା ମୀର ଜାଫର, ବେଲେ ଗଦ୍ଦାରୀ ବି ଦେଖ, ଗଦ୍ଦାରୀ ଯେହେତୁ କଲା, ସିରାଜ-ଉଦ-ଦୌଲା ଇନୁ ଡିଫିଟ୍ କଲେ, ହାରିଗଲେ, ସେ ପରାସ୍ତ ହେଇଗଲେ। କାରଣ ନିଜର ଲୋକ୍ ଯଦି ଗଦ୍ଦାରୀ କରବା, କିଏ ଜିତି ପାରବା କେଁ? ସେ ଏଥି ଭରସା କରିଥିବା ନିଜର ସେନାପତି, ତାହାକୁ କାଣା ହରେଇ ଦେଲେ କ୍ଲାଇଭ ସାଙ୍ଗେ ମିଶିକରି। ହଁ, ବେଲେ ପୁରା କଟପ୍ପା ଭଳିଆ ହେଇଗଲା ମୀର ଜାଫରଟା, ହେଲା। ତ ତାର୍ ପରେ ତାକର କହେବାର୍ ଅନୁସାରେ ଯେନ୍ତା କହିଥିଲେ କି ଇ ହାରଲା ପରେ ତୁଇ ନବାବ ହେବୁ, ବେଲେ ମୀର ଜାଫରକେ ଇମାନେ ନବାବ ବନାଲେ। ବଙ୍ଗାଲର ନବାବ କିଏ ହେଲା? ମୀର ଜାଫର ହେଲା। ବୁଝିଯାଉଛେ? ତାରପରେ ମୀର ଜାଫରର ଶାସନ ଚାଲଲା, କିନ୍ତୁ ମୀର ଜାଫରକେ ଯେତେବେଲେ ଖାଲି ରାଜା ହିସାବେ ସେନୁ ବସାଲେ, କିନ୍ତୁ ତାକର ରିମୋଟ କଣ୍ଟ୍ରୋଲଟା ସବୁବେଲେ ଇଂରେଜ ମାନକର ହାତେ ଥାଏ। କାହାର ହାତେ ଥାଏ? ଇଂରେଜ ମାନକର ହାତେ ଥାଏ। ସେ ଉଠ କହେଲେ ଉଠବା, ବସ କହେଲେ ବସବା, ଆମେ ଟ୍ୟାକ୍ସ ଦେମୁ କହେଲେ ଦେବେ, ନା ଦେମୁ କହେଲେ ନା ଦେଇପାରନ୍। 17ଟା ବି ସେମାନେ ଫ୍ୟାକ୍ଟ୍ରି ବନେଇଦେବେ ବିନା ଇତାକେ କିଛି ଦିଏ। ବେଲେ ମୀର ଜାଫର ରିଏଲାଇଜ କଲା ଧୀରେ ଧୀରେ କି ଶଲେ ଇମାନେ ତ ମତେ ଠକି ଦେଲେ, ମୁଇଁ ରବର ଷ୍ଟାମ୍ପ ହିସାବେ ମୁଇଁ ଅଛେଁ, ଇମାନକର ଜାଣା କହୁଛନ୍ ତାଣା ମାନୁଛେଁ, ମୋର୍ କିଛି ଗୁଟେ ନାକେ ଖାଲି ନବାବ ଏ, ମୋର୍ ତ ହୁକୁମ ନା ରହେବାର୍ ଲୋକମାନକର ଉପରେ, ସଭେ ତ ଇଂରେଜ ମାନକୁ ମାନି ବସଲେନ କହେସି। ହେଲା, ତ ସେତେବେଲେ ଯେନ୍ ଭାବନାଟା ହେବା, ମୀର ଜାଫର ଫେର୍ ଯାଇକରି କହେସି ଇଂରେଜ ମାନକୁ କି ଦେଖ, ତମେ କିଛି କିଛି ଟ୍ୟାକ୍ସ ଦିଅ, ନାହେଲେ ଆମର୍ ରାଜ୍ୟ ଚଲେଇ ନା ପାର। ଖାଲି ମୁଇଁ ନାମ ମାତ୍ରକେ ତମେ ନବାବ ଫବାବ କହୁଛ, କିନ୍ତୁ ମୁଇଁ କେନ୍ତା ଚଲମି? ମୋର୍ ପ୍ରଜାକେ କେନ୍ତା ଚଲାମି? ରାଜକୋଷରେ ତ ସବୁ ତମେ ନେଇଯାଉଛ ବୋଲି ମୀର ଜାଫରଟା କହେସି। ତ ମୀର ଜାଫର ବି ବିରୋଧ ହେଲା, ଧୀରେ ଧୀରେ ଇମାନକର ସାଙ୍ଗେ ବିରୋଧୀ ହେଲା। ତାରପରେ ଇ ସବୁ ଯେନ୍ ଦ୍ୱନ୍ଦ୍ୱ ହେସି, ଇମାନେ ଫେର୍ ଆଟାକ୍ କରସନ୍ ମୀର ଜାଫରକେ। କାହାକେ ଆଟାକ୍ କରସନ୍? ମୀର ଜାଫରକେ ଆଟାକ୍ କରସନ୍ ଇଂରେଜ ବାଲେ। ହେଲା, କାହାକେ? ଇନୁ ଯେନ୍ତା ଇତାକେ ଫୁସଲେଇଥିଲେ, ମୀର ଜାଫରର ତାର ଗୁଟେ ଜୁଏଁଟେ ଥିସି, ସନ୍ ଇନ୍ ଲ। କିଏ ହଉଛେ? ମୀର କାସିମ। ମୀର କାସିମ, ଇଟା ଦେଖ, ଇଟା ହଉଛେ ସେ ମୀର କାସିମ। ଇତାର ମୀର ଜାଫରର ତାର ଜୁଏଁ, ସନ୍ ଇନ୍ ଲ। ହେଲା, ଇତାକେ ଫୁସଲାସନ୍, ଇତାକେ ଧରସନ୍ ଇମାନେ। ଇତାକେ, ଇ ଜାଗାରେ ଯେନ୍ତା ସିରାଜ-ଉଦ-ଦୌଲାର ଯେନ୍ ବ୍ୟାଟେଲ ଅଫ ପ୍ଲାସିରେ ଯେନ୍ତା ହେଇଥିଲା, ହେ ଷ୍ଟ୍ରାଟେଜିଟା ଇନୁ କେନୁ ମୀର କାସିମ ସାଙ୍ଗେ କରସନ୍ ଆଉ ମୀର ଜାଫରକେ ଆଟାକ୍ କରସନ୍ ଆଉ ଇତାକେ ହରାସନ୍ ଇଂରେଜ ମାନେ। ବୁଝିହେଲା? ଆଉ ମୀର କାସିମକେ ଯେନ୍ ପ୍ରଲୋଭନ ଦେଖେଇଥିସନ୍ ତତେ ରଜା କରମୁ ବୋଲି, ଇତାକେ ରଜା କରସନ୍, ନବାବ ହେସି ୱେଷ୍ଟ ବେଙ୍ଗଲ। ବୁଝିହେଲା? ତ ଇ ହିସାବେ ହିଷ୍ଟ୍ରି ଯଦି ଆମେ ପଢ଼ମା, ହେଲା, ହିଷ୍ଟ୍ରି ଯଦି ଇ ହିସାବେ ଯଦି ପଢ଼ମା, ଇ ଭଳିଆ PDF notes ଧରି କରି, ଖାଲି ଡାୟାଗ୍ରାମରେ ମୁଇଁ ପଢ଼େଇଛେଁ, ଦେଖ, ମୁଇଁ ଧାଡ଼ିକେ ଧାଡ଼ି ନା ଲେଖି କିଛି, ହେଲା। ତ ଇ ଡାୟାଗ୍ରାମକେ ଦେଖିକରି ଯଦି ଆମେ ମନେ ରଖମା, ଇମେଜଟା କାଣା ହେସି, ଇମେଜଟା ଆମର୍ ମାଇଣ୍ଡରେ ସବୁବେଲେ ରହିଯାଏସି। ହେଲା, ତ ଭୁଲବାର୍ ଚାନ୍ସ କିଛି ନା ଥାଏ। ଯେତେବେଲେ ଏକ୍ଜାମ 2 ଦିନ ଆଗରୁ ବି ଆମେ ଇ ନୋଟ୍ସକେ ଦେଖିଦେମା, ବେଲେ ଆମର୍ ମନେ ପଡ଼ିଯିବା କେ ନା ସିକ୍ୱେନ୍ସରେ କେନ୍ତା ହୋଇଛି। ବୁଝିହେଲା? ତ ଇ ଭଳିଆ ଯଦି ହିଷ୍ଟ୍ରି ଆମେ ପଢ଼ମା, ବେଲେ ଯାଇ ଆମେ କାଣା ମନେ ରଖିପାରମା, ପରୀକ୍ଷାରେ ନା ଭୁଲୁଁ, ଆଉ ସାଙ୍ଗେ ସାଙ୍ଗେ ପଢ଼ଲା ବେଲେ ଆମକୁ ଟିକେ ଇଣ୍ଟରେଷ୍ଟ ଲାଗ୍ବା, ଯଦି ସିକ୍ୱେନ୍ସ ୱାଇଜ୍, ଇ ୱାଇଜ୍ ଆମେ ପାର୍ଟ ଟିକେ ପଢ଼ମା ହିଷ୍ଟ୍ରି ବାବଦ। ବୁଝି ହଉଛେ? ତ ଆଶା କରୁଛେଁ ଭଲ୍ ଲାଗିଥିବା ଇ ହିଷ୍ଟ୍ରି ସବଜେକ୍ଟଟା। ତ ବିଇଡି ଲାଗି ଆମର୍ କୋଚିଂ ଆଡ଼ୁ, ବିଇଡି 2026 ଲାଗି ଆମର୍ କୋଚିଂ ଆଡ଼ୁ ଆମେ ପ୍ୟାକେଜଟେ ଦଉଛୁଁ, ଯେନ୍ଟା କି ଆର୍ଟ୍ସ ଷ୍ଟ୍ରିମ୍ ଲାଗି ପେପର 1 ଆଉ ପେପର 2 ଦୁଇଟା କଭର ହେବା। ପେପର 1 ଆଉ ପେପର 2 ଦୁଇଟା କଭର ହେବା ଆମର, ଯେନ୍ଟା କି ଅକ୍ଟୋବର ମାସରୁ ଷ୍ଟାର୍ଟ ହେବା। ଅକ୍ଟୋବର ଦୁର୍ଗା ପୂଜା ସରଲା ପରେ ପରେ ଆମର ବ୍ୟାଚଟା ଷ୍ଟାର୍ଟ ହେବା। ବୁଝି ହଉଛେ? ସେଥି ଆମେ ଲାଇଭ୍ କ୍ଲାସେସ୍ କର୍ମା, ହିଷ୍ଟ୍ରି ହଉ, ଜିଓଗ୍ରାଫି ହଉ, ସବୁଥିର୍ ଲାଇଭ୍ କ୍ଲାସେସ୍ ହେବା, ଇଂଲିଶ ଗ୍ରାମାର ହଉ, ରିଜନିଂ ହଉ, ମ୍ୟାଥ୍ ହଉ, ଇ ଯାହା ସିଲାବସ୍ କଭର କରୁଛେ, ଇଥିର୍ ଅନଲାଇନ୍ କ୍ଲାସ୍ ହେବା। ସାଙ୍ଗେ ତମକୁ ଇଜି PDF notes ଦିଆଯିବା। କାଣା ଦିଆଯିବା? PDF notes. PDF notes ଦିଆଯିବା ଇ ଭଳିଆଟା, ଯେନ୍ଟା କି ତମକୁ ଇଜି ହେବା ବୁଝବାର୍ ଲାଗି। ବୁଝି ହଉଛେ? ଆଉ ତାର୍ ପରେ ପ୍ରାକ୍ଟିସ୍ ସେଟ୍ କରାହେବା, ଏକ୍ଜାମ ପାଖ୍ ପାଖ୍ ତମକୁ ପ୍ରାକ୍ଟିସ୍ ସେଟ୍ କରାହେବା, ମକ୍ ଟେଷ୍ଟ କରାହେବା, ଯେନ୍ଟା କି ତମକୁ ହେଲ୍ପ କରବା ବିଇଡି ଏକ୍ଜାମରେ ତମକୁ କ୍ୱାଲିଫାଏ କରବାର୍ ଲାଗି। ଆଉ ଇଥିର୍ ପ୍ରାଇସଟା ଆମେ ରଖିଛୁଁ 1499। 1499 ଟଙ୍କା ରଖିଛୁଁ, ଯେନ୍ଟା କି ୱାନ୍ ଟାଇମ୍ ତମକୁ ଦିଆ ଲାଗ୍ବା। ଆଉ ଟୋଟାଲ ପେପର 1, ପେପର 2 ଦୁଇଟା ଇଥି କଭର ହେବା। ଆଉ ଯେନ୍ତା କି କହେଲି, PDF notes ଇ ହିସାବେ ଦିଆହେବା ତମକୁ, ଯେନ୍ଟା ଇଜି ହେବା, ଆଉ ଅନଲାଇନ୍ କ୍ଲାସେସ୍ ମାନେ ରେଗୁଲାରଲି ହେବା। ତ ଯଦି ଇଟା ସବସ୍କ୍ରିପସନ୍ ନେବାର୍ ଲାଗି ଚାହୁଁଛ, ତ ରେଜିଷ୍ଟ୍ରେସନଟା ଷ୍ଟାର୍ଟ ହେଇଗଲାନ। ଅକ୍ଟୋବର ମାସ ଆମର୍ କ୍ଲାସ୍ ଷ୍ଟାର୍ଟ ହେବା। ତ ରେଜିଷ୍ଟ୍ରେସନ୍ କରବାର୍ ଲାଗି ହେଲେ ଡେସ୍କ୍ରିପସନରେ ମୁଇଁ ମୋର୍ ଇ ଆମର୍ କୋଚିଂର ନମ୍ବର ଦିଆ ହେଇଛେ, ସାଙ୍ଗେ ଆମର୍ ୱେବସାଇଟ୍ www.amarcoaching.com କେ ଯାଇକରି ଭିଜିଟ୍ କରି କରି ବି ଦେଖିପାରବ। ଆଉ ଜଲ୍ଦି ସେ ଜଲ୍ଦି ରେଜିଷ୍ଟ୍ରେସନ୍ କର ଆଉ ଇ ନମ୍ବରରେ କଣ୍ଟାକ୍ଟ କର, ଯଦ୍ୱାରା ଆମେ ବିଇଡି 2026 ଏଣ୍ଟ୍ରାନ୍ସ ଯେନ୍ ହେବା, ଆମେ ଇଜିଲି କ୍ରାକ୍ କରିପାରମା। ଠିକ୍ ଅଛେ, ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। ଆଉ ହିଷ୍ଟ୍ରିଟା ଯେନ୍ ବୋରିଂ ଲାଗୁଥିଲା, ମୁଇଁ ଯେନ୍ତା ପଢ଼ାଲି, ଯଦି ଭଲ୍ ଲାଗିଥିବା, ଭଲ୍ କମେଣ୍ଟଟେ ଦେବ, ଲାଇକ୍ କରବ ଆଉ ସବସ୍କ୍ରାଇବ୍ କରବ ଆଉ ଅତ୍ୟଧିକ ମାତ୍ରାରେ ଇ ଭିଡିଓଟା ସେୟାର କରବ। ଠିକ୍ ଅଛେ, ରହୁଛେଁ, ବନ୍ଦେ ମାତରମ୍।